ସୂର୍ଯ୍ୟେ ପୂଜିବ କିବା ଜଳେ, ଅଥବା ହୃଦୟ କମଳେ। ଯେବେ ନ ପାରୁ ଏତେ ମତ, ଗୃହେ ଯେ ଅତିଥି ଆଗତ, ତାହାଙ୍କୁ ବିଷ୍ଣୁ ପ୍ରାୟ ମଣି, ଦେଇ ପୂଜିବ ଅନ୍ନ ପାଣି। ବଡ଼ ଆନନ୍ଦେ ଏକବାର। ସୂର୍ଯ୍ୟେ ପୂଜିବ କିବା ଜଳେ, ଅଥବା ହୃଦୟ କମଳେ, ଯେବେ ନ ପାରୁ ଏତେ ମତ, ଗୃହେ ଯେ ଅତିଥି ଆଗତ, ତାହାଙ୍କୁ ବିଷ୍ଣୁ ପ୍ରାୟ ମଣି, ଦେଇ ପୂଜିବ ଅନ୍ନ ପାଣି। ସୂର୍ଯ୍ୟେ ପୂଜିବ କିବା ଜଳେ, ଯେନ୍ ସୂର୍ଯ୍ୟ ସବୁବେଲେ ଆଲୋକ ଦଉଛେ, ଯେନ୍ ସୂର୍ଯ୍ୟନୁ ଆମେ ଅମ୍ଳଜାନଟେ ପାଉଛୁଁ, ଇଟା ଯେତେବେଲେ 7 ଦିନ 7 ରାତ ଗୁଟେ ସତୀର ଅଭିଶାପ ଥିର୍ ଲାଗି ଯେତେବେଲେ 7 ଦିନ 7 ରାତ ହେଇଗଲା, ଇ ବିଶ୍ୱ ବ୍ରହ୍ମାଣ୍ଡ ହଲି ଯାଇଥିଲା। ପୌରାଣିକ ମତ ଗୁଟେ ସତୀ କହିନେଲେ, କେବଳ ଗୁଟେ ଶବ୍ଦ କହିନେଲେ, କାଏଁ ତାହାକେ ତାର୍ ପତିକେ ଶ୍ରାପ ଥିଲା କି ସକାଲ ପାତେ ହିଁ ତୋର ପତିଟା ମରିଯିବା। ତ ସେ ସତୀ କହିଥିଲେ, କାଣା କହିଥିଲେ? ନ ପାହୁ ରାତି ନ ମରୁ ମୋର ପତି। ତ 7 ଦିନ 7 ରାତ ତକ୍ ଚାଲିଥିଲା, ଗୁଟେ ରାତ ହେଇଥିଲା ଯେ ବିଶ୍ୱ ବ୍ରହ୍ମାଣ୍ଡ ହଲି ଯାଇଥିଲା। ହେ ରାତି ଲକ୍ଷ୍ମଣ ଶକ୍ତିଭେଦ ପଢ଼ିଥିଲେ। ହେଟା 7 ଦିନ 7 ରାତଟା ଗୁଟେ ରାତ ହେଇଥିଲା ଯେ ଶକ୍ତିଭେଦ ପଢ଼ିଥିଲା ସମ୍ୟାତି। ତ ଇ ଯଦି ଆଲୋକ ନାଇଁ ଦେବା ବେଲେ ଆମେ ଚଲି ନାଇଁ ପାରୁ। ଆଉ ସେ ସୂର୍ଯ୍ୟ ଆମର ଭିତରେ ବି ଆଲୋକ ଦେଇକିରି ଆମକୁ ଜୀବନ ଦେନେ ବାଲା ଇଟା ସୂର୍ଯ୍ୟ। ତ ସୂର୍ଯ୍ୟକେ ଘାଏ ସକାଲୁ ଯେତେବେଲେ ଉଦୟ ହଉଥିସି, ଏନ୍ତା କରି ହାତ ଦୁଇଟା ଯୁଡ଼ି ପାରସୁଁ। ଯେ ଆମର ଜୀବନକେ ବଞ୍ଚେଇଛେ, ଆଲୋକ ଦଉଛେ ସବୁବେଲେ, ତାର୍ ଲାଗି ଆମେ ଜିଇଛୁଁ। ଆମେ ମୁଡ଼ିଆଟେ ନାଇଁ ମାରି ପାରବା। ସୂର୍ଯ୍ୟେ ପୂଜିବ କିବା ଜଳେ, ଜଳ ବଲେ ପାଏନ୍, ଯେନ୍ ପାଏନ୍‌କେ ଆମେ ପିଉଛୁଁ, ଯେନ୍ ପାଏନ୍ ଆମର ଜୀବନ ଫଳଫଳାରେ ଟିକେ ଢୁକି ନେଲେ ଆମକୁ ଜୀବନଟା ଶାନ୍ତି ମିଲସି, ହେ ପାଏନ୍ ଗିଲାସେକେ ଆଗଲି ମୁଣେ ଥୁଇକରି ମୁଡ଼ିଆଟେ ମାରି ଦେଖିଛୁଁ? ଦେଖ ତ, ଚିନ୍ତା କରି ଦେଖ। ନାଇଁ, ଯେ ଆମର ଜୀବନ ବଞ୍ଚଉଛେ, ନାଇଁ, ଯେନ୍ ଫଟୁତେ କିଛି ନାଇଁନ ବୁଆ, ଫଟୁକେ ଲାହେଟେ ନେଲେ କିଛି ନାଇଁନ, ଯେନ୍ ପଥର ଗୁଟେ ଦି ଏନ୍ତା ସେନ୍ଦୁରଟେ ମଖେଇ ନେଲେ ହେନ୍ ମୁଡ଼କେ ଫଟେଇ, ମାନେ ମୁଡ଼ିଆ ମାରି ମାରି ଫଟେଇ ଦଉଛୁ, ଯେ ଆମର କିଛି ନାଇଁ କରେ। ଯେନ୍ ଫଟୁତେ କିଛି ନାଇଁନ, ତାହାକେ ମୁଡ଼ିଆ ମାରି ମାରି ଆମର ମୁଡ଼କେ ଫଟେଇ ଦଉଛୁ। ଯେନ୍ ଗୁସିଆ ଆମର ଜୀବନ ବଞ୍ଚଉଛେ, ଯେନ୍ ପାଏନ୍ ଢୁକେ, ତାହାକେ ମୁଡ଼ିଆଟେ ମାରିଛୁ। ସୂର୍ଯ୍ୟେ ପୂଜିବ କିବା ଜଳେ, ଅଥବା ହୃଦୟ କମଳେ। ଆମର ହୃଦୟ କମଲ ଥି ଯେନ୍ ମହାପ୍ରଭୁ ଅଛନ୍, ଯେ ଆମକୁ ଚଲଉଛନ୍, ଆମର ଭିତରକେ ଟିକେ ଆମେ ଧ୍ୟାନ କରି ଦେଖିଛୁ? ଯେବେ ନ ପାରୁ ଏତେ ମତ, କାଁ ହେଲା? ଏତେ ମତ ଯଦି ନେ ବି ପାରଲୁ, ଗୃହେ ଯେ ଅତିଥି ଆଗତ, ଅତିଥି ବେଲେ ଯେ ତିଥି ନେ ଦେଇଥାଏ। ତିଥି ଦେଇଛେ ନାଇଁ, ହଲୋ, ମୁଇଁ ଯାଉଛେଁ ବଏଲା ବେଲକେ ତିଥି ଆଏ ନି ହେଟା। କି ସୋର୍ ଦେଇଦେଲେ, ଅମକା ଦେଲେ ଯାଉଛେଁ ଗୋ ବଏଲା ବେଲକେ ତିଥି ଆଏ ନି। ଯେ ତିଥି ନାଇଁ ଦେଇଥାଏ, ତାହେ କାଣା କହେସନ୍? ଅତିଥି, ଭିଖାରୀ। ଭିଖାରୀ କାହାକେ ତିଥି ନାଇଁ ଦେଇଥାଏ। ଭିଖାରୀ କାହାକେ ତିଥି ନାଇଁ ଦେଇଥାନ୍। କେବଲ ମାତ୍ର ଚଉଲ ମୁଠେ ଥିର୍ ଲାଗି ପ୍ରତ୍ୟେକ ଘରର ସାମନା ଥି ଆସିକିରି କହୁଛନ୍, "ଭବତ ଭିକ୍ଷାଂ ଦେହି।" ଯଦି ନାଇଁ କହି ପାରଲେ, ବଏଲେ କାଁ ବଲବେ? କେତେ ଗୁଲଗୁଲା ହେଇକରି, "ଭିକ୍ଷା ମୁଠେ ମିଲବା ଗୋ?" ବଲସନ୍। ଦିଅ ନାଇଁ କହ। ସେଥି ବି କେତେ ଏନ୍ତା ମା ମାନେ ଅଛନ୍ ଯେ ଠିକ୍ ଖାଇବାର ସମୟାକେ ଯଦି ସେ ଘରନିକେ ପହୁଞ୍ଚି ଗଲା, ବଏଲେ ସେ ମା ଆସିକରି କେତେ ଖରାପ ପ୍ରକୃତି ମା ମାନେ ଅଛନ୍ ଯେ ବୁଝି ନାଇଁ ପାରନ୍ ଅତିଥି ଗୁଟେ କିଏ ବୋଲିକରି। ଆଉ ଇଟା ତୋତେ ସମିଆ ମିଲିଥିଲା, ଇ ଖାଇଲା ବେଲକେ ତୁଇ ଭିକ୍ ମାଗି ଆଇବୁ ଯେ ତୋତେ କିଏ ଦେବା ରେ? କେତେ କଟୁ କଥା ସହେବାର୍ ଲାଗ୍ସି। ତାହାକେ କହେସନ୍ ଭିକାରୀ। ଇ ସଂସାର ସମିକରୁ ମହାନ ଲୋକ୍ କିଏ ବଏଲା ବେଲକେ ଭିକାରୀ। କାଁଜର ଆମେ ସମସ୍ତେ ଗୁଟେ ଗୁଟେ ଭିକାରୀ ଅଉଁ। ଜଣେ ଅରବପତି, ତାର୍ ଠୁ ଛୋଟ ଭିକାରୀ କରୋଡ଼ପତି, ତାର୍ ଠୁ ଛୋଟ ଭିକାରୀ ଲଖପତି, ତାର୍ ଠୁ ହଜାରପତି, ତାର୍ ଠୁ 500 ପତି, କିଏ 100 ପତି। ଭିକାରୀ କେତେ ଆଏ ବଏଲେ ଦୁଇ ତାମି ଚଉଲ 50 ପତି ଆଏ। 50 ଟଙ୍କା ତ ଗୋ। ସମକିରୁ ବଡ଼ ଭିକାରୀ କିଏ ଆଏ? ଦେଖବ ତ କରୋଡ଼ପତି, ମହାପୁରୁ ଯେନ୍ ଫଟୁଟେ ଉଲେଇଥିସି, 2 ଟଙ୍କାର ଅଗରବତୀକେ ଏନ୍ତା ହଲେଇ ନେବା ଆଉ ମହାପୁରୁକେ ହାତ ଜୁଡ଼ବା ଆଉ କାଁ ବଲବା? ମହାପୁରୁ, ମତେ ଆଜ୍ କରୋଡ଼ ଟଙ୍କା ଦରକାର। ବେଲେ ସମକିରୁ ବଡ଼ ଭିକାରୀ ଆଏ କି ନି? ନାଇଁ, କୋଟି ଟଙ୍କା ଯେ ମାଗୁଛେ ସମକିରୁ ବଡ଼ ଭିକାରୀ ଆଏ ନି? ଆଜି ଦୁଇ ତାମି ଚଉଲ, ଦୁଇ ତାମି ଚଉଲ ବି କେନୁ, ମୁଠେ ଚଉଲ। ଅତକା ମାଗସି ବେଲ୍, ମତେ ଦୁଇ ତାମି ଚଉଲ ଦିଅ ତ ନା କହେ। ସେ କରୋଡ଼ ଟଙ୍କା ମାଗୁଛେ, ଆଉ ଇଏ ମୁଠେ ଚଉଲ ମାଗୁଛେ। ବଲେ, ହେଥିର୍ ଲାଗି ଅତିଥି ଭିକାରୀକେ ମହାନ ଲୋକ ସମକିରୁ। ସେଥିର୍ ଲାଗି ଭିକାରୀକେ ବିଷ୍ଣୁ ଭଗବାନ ସାଙ୍ଗେ ସମାନ କରାଯାଇଛେ। ଗୃହେ ଯେ ଅତିଥି ଆଗତ ତାହାଙ୍କୁ ବିଷ୍ଣୁ ପ୍ରାୟ ମଣି ଦେଇ ପୂଜିବ ଅନ୍ନ ପାଣି। ଭିକାରୀକେ ବିଷ୍ଣୁ ଭଗବାନ ବଲିକରି ଭାବିକରି ତାହାକୁ ଅନ୍ନ ଦିଅ। ସେତେବେଲେ 12 ବଜେ ସମିଆ ଯଦି ଭୋଗ ଖାଇବାର ସମିଆ ଥି ଅଛେ, ବେଲେ ମହାପ୍ରଭୁ ବୋଲି ତାହାକେ ଭୋଗ ଦିଅ, ଖାଇବାରକେ ଦିଅ। ସେ ଭାବିକରି ସେ ଭଗତଟା କାଣା କଲେ, ଆଇଲେ ଆଉ ଦେଖଲେ, ଦେଖଲେ କି ଅତିଥି ଚିହ୍ନି ପକାଲେ, ପାଖର ବ୍ରାହ୍ମଣ ଆନ୍। ଆଜ୍ଞା ଶରଣ ହୋ ବୋଇଲେ, ଲାଙ୍ଗଛାଟ ହେଇକିରି ସାଷ୍ଟାଙ୍ଗ ଦର୍ଶନ କଲେ, ମହାପ୍ରଭୁ ଦର୍ଶନ କଲେ। ଅତିଥି ବାଲା ମହାପ୍ରଭୁକେ ଦେଖଲେ, ଆଉ ସେନୁ ପୁରା ସାଷ୍ଟାଙ୍ଗ ଦର୍ଶନ ହେଇକରି କାଣା କଲେ, ତାହାକୁ ଆଗ୍ରହ କରି ନେଲେ। ମହାପ୍ରଭୁକେ ଯେନ୍ତା ଆଗ୍ରହ କରି ନେସନ୍, ଆମେ ହେନ୍ତା ନେଲେ ଆଉ ଘରେ ଆସନଟେ ଦେଲେ, ଆସନଟେ ଦେଲେ ଆଉ ପବିତ୍ର ଜଲେ ପାଦ ଧୋଇ ଆସନେ ବସାଇଲେ ନେଇ, ଦୁହି ଗୋଡ଼କେ ଧୁଇ ନେଲେ। ସେଟା ପବିତ୍ର ଜଲ ନୁହେଁ। ଯେତେବେଳେ ସେ ମୁଡ଼ିଆ ମାରଲେ, ଏତେ ଆନନ୍ଦ ଯେ ଆମର୍ ଘରକେ ମହାପ୍ରଭୁ ଆସିଛନ୍ ବଲିକରି ମୁଡ଼ିଆ ମାରଲେ କି ଦୁହି ଅଶ୍ରୁ ଧାରା ତାର ଦୁହି ଗୋଡ଼କେ ବୋହି, ମାନେ ଧୁଇ ନେଲା। ଆନନ୍ଦ ଅଶ୍ରୁ ଦୁହି ପାଦକେ ଯେତେବେଳେ ଧୁଇ ନେଲା, ପବିତ୍ର ଜଲେ ପାଦ ଧୋଇ ଆସନେ ବସାଇଲେ ନେଇ, ଆସନଥି ନେଇକରି ବସାଇ ନେଲେ। ଆଉ ପତ୍ନୀକେ କହେଲେ, ମହାପ୍ରଭୁ ଏଇଛନ୍, ପ୍ରସାଦ ଦିଅ, ମହାପ୍ରଭୁ ଏଇଛନ୍, ପ୍ରସାଦ ଦିଅ, ଭୋଜନ ଦିଅ। ସେନୁ କେତେ ଆନନ୍ଦ ହେଇକରି, କେତେ ଖୁସି ଯେ ଆଖଲ ବାହାରି ଯାଉଥାଏ। ତାକର ପତ୍ନୀ ବି କେତନି କେତେ ଖୁସି, ସୁନ୍ଦର ମଜା ଯାହା ବନେଇଥିଲେ ଖାଇବାରକେ ଆନିକରି ପ୍ରସାଦଟା ଦେଲେ, ଖାଇବାରକେ ଭୋଜନ ଦେଲେ। ଆଉ ସେ ଭଗତ ତାକର ପତ୍ନୀକେ ନେଇଗଲେ ବଖରା ଭିତରକେ ଆଉ କହୁଛନ୍, ଦେଖ ତ, ତୁମେ ତ ସବୁବେଲେ ଦାନ କରୁଛ, ଗୁଟେ କାମ କର, ଇ ମୋର୍ ସତି ତାମ୍ବେ ଚଉଲ ଦେଇ ନିଅ ବୋଇଲେ। ତ ତାକର ପତ୍ନୀ କାଁ ବୋଲଛନ୍, ଇଟା ତ ତମର ସତି ବଏଲା, ମୋର୍ ବଁଟା ଯେ ବଏଲେ। ମୁଇଁ ତମକୁ ମନା ନାଇଁ କରବାର୍, ତମର ଇଚ୍ଛା ଯାହା ଲାଗୁଛେ। ନାଇଁ, ମୁଇଁ ଦୁଇ ତାମି ଦେଇଥିତି। ହଁ, ଠିକ୍ ଅଛେ, ଦୁଇ ତାମି ଦେଇନିଅ। ତିନ୍ ତାମି ହେଇଗଲା ବେଲକେ ସେ 12 ବର୍ଷର ପୁଅ ଖାଇକରି ଉଁଚି କରି ସେ ଅତିଥିକେ ମୁଡ଼ିଆ ମୁଡ଼ି ମାରିକରି ଆସିକରି ଦୁହିକର କଥା, ମା ବାପାର କଥା ଶୁନୁଛେ। ହଁ, ତମେ ଦୁହି ତିଆ ପୁଣ୍ୟ କର, ମୋର୍ ବଁଟା ଯେ ବଏଲେ। ସେ ଛୁଆ କହୁଛେ, 12 ବର୍ଷର ପୁଅ, କି ମୋର୍ ବଁଟା ଯେ ବଏଲା ବେଲକେ ଦୁହି ମା ବାପା କାଁ କହୁଛନ୍, ଇ ସମ୍ପତ୍ତି କାହାର ଆଏ ବୁଆ? ତୋର୍ ଲାଗି ତ କମଉଛୁଁ। ତୁଇ ଚାହେବୁ ବଏଲେ ଇ ସବୁ ସମ୍ପତ୍ତି ଦେଇନେ। ସେ ଛୁଆ କାଁ ବୋଲଛେ, ନାଇଁ, ତୁମର ଯେତ୍କି ମୋର୍ ହେତ୍କି। ବଏଲେ ସେ ଦୁହି ଲୁକ ଯେତ୍କି, ତାର ହେତ୍କି ବେଲେ ତିନ୍ ତାମି ଆଉ ନାଇଁ ହେବା କେଁ? ଛଅ ତାମି। କହେବାର ତାତ୍ପର୍ଯ୍ୟ, ସ୍ୱାମୀ ନୁ ଗୁଟେ ଗୁଣ ଥିସି ବେଲେ ମା ନୁ ଦୁଇଟା ଗୁଣ ଅଛେ, ଦୁଇଟା ଶକ୍ତି, ଦୁଇଟା ଗୁଣ ଅଛେ। ସ୍ୱାମୀ ଗୁଟେ କୁଲରେ, ଆଉ କହେସନ୍ ନାରୀମାନକୁ, ମା ମାନକୁ ଦୁହି କୁଲ ହିତା ଦୁହିତା ବୋଲସନ୍। ହେଥିଲାଗି ଦୁଇଟା ଗୁଣ, ଦୁଇଟା ପାୱାର ଅଛେ। ପୁରୁଷ ମାନକର୍ ନୁ ଛଅ ଗୁଣ ଶକ୍ତି ଥିସି, ମା ମାନକର୍ ନୁ ନଅ ଗୁଣ ଶକ୍ତି ଥିସି। ଆଉ ଯେତେବେଲେ ପୁରୁଷ ମାନକର୍ ନୁ ଯେନ୍ ଗୁଟେ, ମା ମାନକର୍ ନୁ ଯେନ୍ ଦୁଇଟା ଗୁଣ, ଦୁଇଟା ମିଶିକରି ଗୁଟେ କାଣା ସନ୍ତାନଟେ ଜନ୍ମ କଲା ବେଲେ ତାର୍ ନୁ ତିନି ପାୱାର ଥିସି ସନ୍ତାନ ନୁ। ହେଥିର୍ ଲାଗି ତିନ୍ ତିନ୍ ଛଅ ତାମି ଚଉଲ ଗୁଟେ କୁର୍ଲି ଥି ଜୁଗରେଇ ନେଲେ, ଛିଟନି ଗୁଟେ ଜୁଗରାଲେ, ଆଉ ନେଇକରି ଅବକା ଚଉଲ ତ ନାଇଁ ଦିଅନ୍ ନାଇଁ, ଦେବେ ଭେଲ୍ ଚଉଲ ତ ନାଇଁ ଦିଅନ୍ ନାଇଁ, ତାର୍ ସାଙ୍ଗେ ଟଙ୍କା, ଇହାଚିନି ହିସାବେ କମ୍ ସେ କମ୍ 500 ଟଙ୍କା ଦେବେ। 500 ଟଙ୍କା ନାଇଁ ଦେଲେ ଅବକା ଚଉଲ ତ ପଇସା ନାଇଁ ଦିଅନ୍, ଯେନ୍ତା ହେଲା ତୁନ୍ ଶାଗ୍ କରି ଝୁଲେ ଜୁଗରାଇ ନେଲେ। ନେଇକରି ଯେତେବେଳେ ବ୍ରାହ୍ମଣକେ ଦେଇନେଲେ, ବୁଆ ବୋଇଲେ, ଚଷମାର ଏତେ ବଡ଼ ଗୁଣ। ମୁଇଁ ଗୁଟେ ଘରକେ ଗଲେ, ଜହ ହେଲା ଦୁଇ ତାମି ଚଉଲ ପାଉଥିଲି ଗୁଟେ ଗାଁକେ, ଇ ଚଷମାର ଏତେ ଗୁଣ ଯେ ସିଏ ଯେତେବେଲେ ଝୁଲାଥି ଭରଲେ, କାଏଁ ଝୁଲା କେନ୍ତା ଖେଲିଲେ ରେ ମା, ଇ ଝୁଲାଥି ରୁକି ନିଅ ଗୋ ବଏଲା ବେଲକେ, ସେଟା ପାଞ୍ଚ ତାମିଆ ଝୁଲାଟିଆ, ପାଞ୍ଚ ତାମିଆ ଝୁଲାଟିଆ। ସେ ଝୁଲା ଭରି ଗଲା ବେଲକେ ଦେଖଲା ଯେ ତାମେ, ତାମେ ତ ଉପରେ ଅଛେ, ଛଅ ତାମି। ତିନଟା ମନୁଷ୍ ଯେତେବେଲେ ପାଏଲେ ଛଅ ତାମି ଚଉଲ, ଏନ୍ତା ଗୁଟେ ଘରକେ ଯାତି 10ଟା ମନୁଷ୍ ଥିତେ ବଲେ ଖଣେ ହେଇଯାତା। ଖଣେ ଯଦି ପାଇ ପାଏଲା ଆଉ ମତେ ମାଗବାର ମାସେ ତ ନ ଲାଗତା, ବୁଢ଼ା ବୁଢ଼ୀ ଆରାମ ସେ ଜିତମୁ। କେଡ଼େ ଖୁସି, କେତେ ଆନନ୍ଦ ଯେ ଅଶ୍ରୁ, ଆନନ୍ଦ ଅଶ୍ରୁ ତ ଜାନିଥିବେ, ଆନନ୍ଦ ଯେତେବେଲେ ହେଲା ତାର ସୁଖେ ଆଖଲ ବାହାରି ଆଏସି। ଆଉ କେତେବେଲେ ଆଉ ଗୁଟେ ଆଖଲ ବାହାରସି, ଯେତେବେଲେ ଅତି ଦୁଃଖ ହେଲା ଆଖଲ ବାହାରସି। ତ ସେ କେତେ ଆନନ୍ଦ ଯେ ଆଖଲ ବାହାରି ହଉଛେ, ଆଉ ଫେର ଭାବୁଛେ କି ସକାଲୁ ଯେନ୍ ବୁଲଲି, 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 ଯଦି ଗୁଟେ ମନୁଷ୍ ଘର୍ ନା ପାଏଲେ, ଦୁହି ବୁଢ଼ା ବୁଢ଼ୀ ପଟ ପଟ ମରିଯିମୁ ବୋଲିକରି ସେନୁ କାନ୍ଦି ପକାଲା ବୁଢ଼ା। ଖାଇବାର୍ କେ ନା ପାଏଲେ ମରିଯିବେ କାଁ? ବଲେ ଦୁହି ବିଚାର ନେଇକରି ସବୁକେ ଜୁଗରାଲା ବୁହିଲା ଆଉ ଦୁହି ବିଚାର ନେଇକରି ଯାଉଛେ, ଘାଏ ଇଟା, ଘାଏ ସେଟା, ଘାଏ ଖଲ୍ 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 ହସି ନଉଛେ, ଘାଏ ହେକେ ହେକେ କାନ୍ଦି ନଉଛେ। ଆଉ ଗଲା, ପୁହଞ୍ଚିଲା ହେନ୍ତା ବୁହି ବୁହା କରି, ଆଉ ତାକର ବାଟୁକେ ଯେନ୍ତା ଗଲା କି, ତାର ସୁରେ ଯାଇଛେ କି ନିଟା। ତାକର ବାଟୁକେ ଯେନ୍ତା ଗଲା କି ରତ, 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 ରତ ବଏଲା, ତାର ମନେ ଭାବଲା, ଚଷମାକେ ଟିକେ ଲଗେଇ ଦେଖସି ତ ବଏଲା। ତାର ଘରକେ ସୁମଲା କି, ଯେନ୍ତା ଚଷମାକେ ଲଗାଲା କି ବାର ଭାଗକେ ଗୁଖରା ନାକଟେ ବଢ଼େ ଯାବିଟା ନା ଫଁ କରତ ଯାଉଛେ। ବାହ, ବଏଲା, ଇଟା ଆମର ଘରେ ବି ଗୁଖରା ନାକଟେ ଅଛେ। ବୁଢ଼ା ସବୁ ଓଜନକେ ଉତରେଇ ନେଲା ଝୁଲା ଝୁଲି, ଆଉ ବୁଢ଼ୀ, ଏ ବୁଢ଼ୀ ଦେଖିଆ ତ ବଏଲା, କେତେ ପାଇଛେଁ ବଏଲା, କେଡ଼େ ନି ଖୁସି, ଆରାମକେ ଆନନ୍ଦ ହଉଛେ। ଆଉ ଚଷମାକେ ଲଗେଇଛେ, ସେ ଚଷମା କେତନି କେତେ ତାର ପାଇଛେ କି ନି? ଚଷମାକେ ଲଗେଇଛେ ର ତ କେନ୍ତା ଦିଶସି ବଏଲା, ଆଉ ଯାଇକରି ସେ ଦର୍ପଣର ସାମନା ଦି ଠିଆ ହେଲା। ଯେନ୍ତା ଦର୍ପଣର ସାମନା ଦି ଠିଆ ହେଲା କି ଗଖା ହୁଣାର ଭୁତଟେ ଦିଶୁଛେ। ଚଷମାକେ ଅଲଗେଇ ନେଲେ ତାର ଚେହେରା ଦିଶେ, ଆଉ ଯେନ୍ତା ଚଷମାକେ ଲଗେଇ ନେଲେ କି ହୁଣାର ମୁଠଟେ। ତା ଆପଣମାନେ କାହାଣୀ ତ ବୁଝିଥିବେ ନାଇଁ କି ନା ବୁଝି? ଆମକୁ ମହାପୁରୁଷ ଚଷମାଟେ ଦେଇଛନ୍, ତାହାକେ କହେସନ୍ ତିସରା ନେତ୍ର। ଇ ଯେନ୍ ତିସରା ନେତ୍ର, ଯାହାକେ ଦିବ୍ୟ ଜ୍ଞାନ କୁହାଯାଏସି, ଯେତେବେଲେ ମାର ଗର୍ଭରେ ଥିଲା ଆମେ ସେ ଦିବ୍ୟ ଜ୍ଞାନଟା ପ୍ରାପ୍ତ କରିଛୁ। ମଣିଷ ଦେହେ ଦିବ୍ୟ ଜ୍ଞାନ ଦେଖି ସନ୍ତୋଷ ଭଗବାନ। ଆମକୁ ଦିବ୍ୟ ଜ୍ଞାନଟା ଦେଇକରି ଇ ସଂସାରକେ ପଠେଇ ନେଇଛନ୍, ଇ ଭିତରେ ଥାଇକରି ଶରୀର ବ୍ରହ୍ମାଣ୍ଡକେ ସଞ୍ଚାଳନ କରୁଛନ୍। ସେଥିଲାଗି ମନୁଷ୍ୟ ହଉଛେ ଈଶ୍ୱରଙ୍କର ଛୋଟ ସନ୍ତାନ। ଆଉ ସମକିରୁ ଜାଦା ପ୍ରେମ ମା ବୁଆ କାହାକେ କରସନ୍ ବେଲେ ତାର ସାନ ଛୁଆକେ। ହେଥିର୍ ଲାଗି ବାକି ଜୀବମାନକୁ ହେତ୍କି ପ୍ରେମ ନାଇଁ, ଆମକୁ ଯେତ୍କି ପ୍ରେମ। ଆମର୍ ଭିତରେ ବସିକରି ସଂସାରକେ ଚଲଉଛନ୍। କିନ୍ତୁ ଆମେ ମନୁଷ ହେଲେ ତ ପଶୁ ଥିବାର୍ ତକ୍ ତ ଆମକୁ ଖୁସ ନା ହନ୍ ନାଇଁ। ଆମେ ଯଦି, ହେଥିର୍ ଲାଗି ତିସରା ନେତ୍ର କହୁଛେ, ଇ ତିସରା ନେତ୍ର, ଇ ଚଷମାକେ ଟିକେ ଖୁଲିକରି ଦେଖ।